ଇହାଦେ ବିହା ପିଠା ଧର। ମୋର୍ ନାତ୍ ବାହାଘରଟା। ତମର ବିହାଟା ରହିଛେ? ହଏ। କିନା ଆନବ ଯ। ଦିଅ। ମୁଇଁ ଯାଉଛେଁ ନ। କାଁ ଖାଉଛୁ? ହେନ୍ତା ଆଜିକା ଚଢ଼େଇ ଶିଖିଛେ ବସନ୍। ଖାଉଛୁ ଯେ। ମୁଇଁ ଚଢ଼େଇ ଶିଖିଛେଁ, ତେ ହେଟା କଥା କହୁଛୁ? ହେନ୍ତା ନି କହେବା ତତେ। ମୁଇଁ ନି ଶୁନୁ କାହିଁ? କହୁଥିଲ ଯେ। ନି କହେବା, ଅଲଗା କଥା କହୁଛେଁ ମୁଇଁ। ଏ ତୋର ବେ ନି କହୁତେ ରେ, ଚଢ଼େଇ ବୋଲିକେ ନି କହୁତେ। ହଁ, କହୁଥିଲା। ମୁଇଁ କେତେବେଳେ କହେଲି ରେ, କି ରେ? ତମର ଘରକେ ଆର୍ ମୁଇଁ ନି ଆସେ ନ। କେନ୍ତା କେନ୍ତା କର ନା କହି ଦଉଛ।